ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ଭୁବନେଶ୍ୱରୀ। ମୁଇଁ ପ୍ରଭାତୀ ମିଶ୍ର, ମୋର୍ ପ୍ରଭାତୀ କିଚେନ୍ ଆଣ୍ଡ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଦେଖୁନ୍, ଇଟା ଦିନର୍ 11 ବାଜିଲାନ, ମୁଇଁ ଗାଧି ଗୁଧା କରି ଆଇଲି। ମୋର୍ ହଜବେଣ୍ଡ କ୍ଲିନିକ୍ ଗଲେ, ସବୁ କାମ୍ ଧାମ୍ ଟିକେ ସାରିଦେଲି ଆର୍ ଇଟା ଗାଧି କରି ଆଇଲି। ଆର୍ ଆଜି ମୁଇଁ ଭୁଜା ତରକାରୀ ଟିକେ ଇଟା ବସିକରି ଆରାମରେ ଖାଉଛେଁ, କୁଟୁଛେଁ, କୁଟୁଛେଁ ବେଲେ ଖାଉଛେଁ, ବୁଝଲେ ତ? ଇଟା ଖାଇସାରମି, ତାପରେ ଯାଇକରି ମୋର୍ ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କରମି। କାଣା କାଣା କରମି ଯେ ମୁଇଁ ନିହେ ଭାବେ, ବାକି ଆରାମରେ ବସିକରି ଟିକେ ଇଟା ଖାଇ ଦଉଛେଁ। ଖାଇସାରଲା ପରେ ପ୍ରିପାରେସନ୍ କର୍ମା। ପ୍ରାୟ ମୁଇଁ 11:30, 11 ଉପରେ ହେଲେ ହିଁ ରନ୍ଧା ଷ୍ଟାର୍ଟ କରସି। ଥଣ୍ଡା ହେଇଯାଏସି ଆମର୍ ଖାନା ପିନା, ଲେଟ୍‌ରେ ଖାଏସୁଁ। ପହେଲା ଟିଫିନ୍ ଟୁଫନା ସକାଲର୍ ସବୁ ସାରସି, ଗାଧି ଗୁଧା କରି ଆଇମି, ମହାପୁରୁ ପୂଜା ମୋର୍ କରମି। ମୁଇଁ ମହାପୁରୁ ପୂଜା କଲେ ହିଁ ଟିଫିନ୍ ଖାଏସି, ନାଇଁ ହେଲେ ମତେ ଭଲ୍ ନି ଲାଗେ। ତ ଦେଖୁନ୍, ଇଟା ମୁଇଁ ଭୁଜା ତରକାରୀ ଖାଉଛେଁ। ଆଉ ଖାଇସାରଲେ ଏହେଦେ କିଚେନ୍‌କେ ପାଏନ୍ ପୁନା ଟିକେ ପିଇମି, ଫେର୍ ଚାହା ଟିକେ ପିଇମି। ଚାହା ପିଆ ସକାଲୁ ଚାର୍ ଥର୍ ପାଞ୍ଚ ଥର୍ ହେଇଯାଉଛି। ଆରୁ ତାହେରୁ ଯାଇକରି ରନ୍ଧା ଷ୍ଟାର୍ଟ କରମି। ଆଉ ଇଟା ଟିକେ ପାଗ ଭଲ୍ ନାଇଁ ରହେବାର୍, ପୁରା ମେଘୁଆ ମେଘୁଆ ରହୁଛେ ଯେ ଲେଜି ଲେଜି ଲାଗୁଛେ, ଭଲ୍ ଲାଗବାର୍ ନାଇଁ। ମିର୍ଚା ଗୁଟେ ବାହାରଲା ଦେଖୁନ୍, ନି ରେ ବୁଆ, ମୁଇଁ ନି ଖାଏନ ବୋଲଛେ। ଲାଷ୍ଟକେ ବାହାରଲା, ଖାଇସାରଲା ଆଉ ତରକା ମିର୍ଚା ଖାଏବ। ଇଟା ଭାତ୍ ବସେଇଦେଲି ଆସିକରି। ଇଟା ରନ୍ଧା ଘରେ ଭାତ୍ ପାଏନ୍ ବସେଇ ଦେଇଛେଁ। ତାପରେ ଦେଖୁନ୍, ଇଟା କଣ୍ଟାରେ ଉଲେଇ ଦେଲେନ ମୋର୍ ହଜବେଣ୍ଡ ଆନିକରି ମାଂସ। ତ ଇତାର୍ ଫେର୍ ଲେଞ୍ଜରାଟେ ହେଦେ ଅଧିକା। ସାଦା ହେଲେ ଭଲ୍ ଲାଗ୍ସି ମତେ, ଆଇଁଷ ବେସର ହେଲେ ବିତବିତା ଲାଗ୍ସି। ଇଟା ପାଏନ୍ ପୁନା ଟିକେ ଖାଇକରି ଆଇଲି, ପିଉଛେଁ। ତାପରେ ଚାହା ଚୁଇ ଆର୍ କପେ ହେଇଯିବା। ଆଉ ତାହାରୁ ମାଂସ ଆନଲେନ, ସେଥିର୍ ବ୍ୟବସ୍ଥା ଫେର୍ କରବାକେ ପଡ଼ବା। ମାଂସର୍ ମସଲା ଗୁଟେ ଅଲଗା ହେସି, ଯେନ୍ତା କଲେ ବି ଅଦା, ଲେସୁନ୍, ଉଇଲ୍ ଉଲା ଟିକେ ଅଧିକା ଲାଗ୍ସି, ଡାଲଚିନି। ତ ସେଥିର୍ ମସଲା ଫେର୍ ବନାମି। ମୁଇଁ ଜାନିଥିଲେ ଆନବେ ବୋଲି ଗାଧବାର୍ ଆଗରୁ ବନେଇ ଦେଇଥିତି। ତ ଏବେ ମୁଇଁ ଯାଉଛେଁ ମାଂସର୍ ମସଲା ବନାମି, ତାପରେ ରନ୍ଧା ଷ୍ଟାର୍ଟ କରମି। ଭିଡ଼ି ଭାଡ଼ି ହେଲିନ ରାନ୍ଧମି ଯେ, ଦେଖୁଛନ୍ କେନ୍ ଇଟା। ମତେ ଟିକେ ଥଣ୍ଡା ହେଇଯାଇଛେ, ତ ମୋର୍ ଭଏସ୍ ଟିକେ ଅଲଗା ଶୁଭୁଛେ, ଆପଣମାନେ ଜାନି ପାରୁଥିବେ। ଥଣ୍ଡା ଟିକେ ହେଇଯାଇଛେ ଇଟା। ରନ୍ଧା ବଢ଼ା ବୁଆ ବଢ଼ା ଚିନ୍ତା ଲାଗ୍ସି ସତେ, ସାରିଦେଲେ ଭଲ୍ ଲାଗ୍ସି, କେତେବେଲେ ସରେନି। ଆର୍ ଦେଖୁନ୍, ଆର୍ ଲେସୁନ୍ ଘିନି କରି ରଖିଥିସି, ତ ଇଟା ପହେଲା ଲେସୁନ୍ ନିକାଲିନ, ଲେସୁନ୍ ଘରକେ ଆଇଛେ, ଲେସୁନ୍ ବାଛି ନେମି, ଚୁପା ଛଡ଼ାମି ସବୁ, ନାଇଁ ହେଲେ ଭଲ୍ ନାଇଁ ଲାଗେ, ଚୁପା ଚୁପା ଲାଗ୍ସି ମସଲାରେ। ଇଟା ଟିକେ ଟାଇମ୍ ଟେକିଂ ହେସି, ହେଥିର୍ ଲାଗି ଆଗରୁ ଜାନିଥିଲେ ବି ମସଲା ବନେଇକି ରଖିଦେଇଥିସି। ତାପରେ ଉଇଲ୍ ନେମି, ଉଇଲ୍ ଗୁଡ଼ଦୁଟେ ଘିନିକରି ଉପରେ ଗଡ଼େଇ ଦେଇଥିନୁ, ସବୁ ଗଜା ହେଇଗଲାନ। ଇଟା ବଡ଼୍ ଉଇଲ୍ ନେମି, କଷବାର୍ ଲାଗି କାଟମି, ଆଉ ଛୋଟ୍ ଛୋଟ୍‌ଟା ମସଲାରେ ବାଟବାକେ ଫେର୍ ନେମି। ଇଟା ବାଛମି ଆର୍ ଏଥିରୁ କାଟମି। ଇଟା ଗଜା ହେଇଗଲାନ, ତ ଏବେ ମସଲା ରେଡ଼ି କରିଦେମା। ଇଟା ବାହାରେ ଏଇନେ ମୁଇଁ ମଟନ୍ ରାନ୍ଧମି, ଆର୍ ସେଟା ଭାତ୍ ବସେଇଛେଁ, ଭାତ୍ ଫୁଟି ଆସ୍ଲାନ। ଇଟା ମୋର୍ ମସଲା ରେଡ଼ି ହେଇଗଲା। ଏଥିରେ ଦେଲି ଅଦା, ଲେସୁନ୍, ଡାଲଚିନି। ତ ଏବେ ହଲ୍ଦି ଦେଇ ଦଉଛେଁ। ଆଇଁଷ ହେଇଯିବା ଡବା ମାନେ ବାହାରକେ ନେମି, ହେଥିଲାଗି ସବୁ ପକେଇ କରି ନେମି। ହଲ୍ଦି ଦେଇ ଦଉଛେଁ ମସଲାରେ। ତାପରେ ଦେଇଦେମା ଡାଲଚିନି ପାଉଡ଼ର କରିକି ରଖିଛେଁ, ଡାଲଚିନି ପାଉଡ଼ର ଟିକେ। ଯେନ୍ତା ଦେସୁଁ ହଲ୍ଦି, ମିର୍ଚା, ନୁନ୍, ଡାଲଚିନି ପାଉଡ଼ର, ନୁନ୍ ବି ଦେଲି, ସବୁ ଏନ୍ତା ପକେଇଦେମି। ଆର୍ ଏଇଟା ବାହାରକେ ନେଇକରି ମୁଇଁ ମାଂସ ରନ୍ଧା ଷ୍ଟାର୍ଟ କରମି। ଆର୍ କେତେ ସବୁ ଡବା ଫେର୍ ନଉଥିମି ହେନକେ। କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଇଟା ଦେମି ଟିକେ କଲର୍ ଲାଗି। ଆଉ ଡବା ଡୁବି ନାଇଁ ନିଅନ ବୋଲଛେଁ, ଡବା ଡୁବି ନେଲେ ଛୁଇଁ ଟୁଇଁ ହେଇଗଲେ ଭଲ୍ ନି ଲାଗେ ଟିକେ। ହେଥିଲାଗି ସବୁ ପକେଇ ଦେଇକରି ନେଇକରି ଏକାଥରକେ କଷିଦେଲେ ହେବା। ଆରୁ ଆଜି ମଟନ୍ ଟିକେ ମୁଇଁ ଅଲଗା ପ୍ରୋସିଜର୍‌ରେ କରୁଛେଁ, ଆପଣମାନେ ଦେଖବେ କେନ୍ତା ଲାଗ୍ବା ଯେ ମତେ କହେବେ। ରାନ୍ଧି ଦେଖବେ ବି ହେନ୍ତା କରି, ଭଲ୍ ଲାଗ୍ସି। ବାକି ମୁଇଁ ଆଜି ନୂଆ କରି କରୁଛେଁ। ଏଇଟା ଡବଲ୍ ହିରନ୍ ସୁର୍ଷୋ ତେଲ୍ ଟିକେ ନି ଦେଲେ ମାଂସ କି ମାଛରେ ଭଲ୍ ନାଇଁ ଲାଗେ। ତ ଏଇଟା ଡବଲ୍ ହିରନ୍ ସୁର୍ଷୋ ତେଲ୍ ନଉଛେଁ, ଯେ ତେଲ୍ ବି ଗିନାଥି ଢାଲି କରି ନେମି। ଇଟା ଉଇଲ୍ କାଟି କରି ରଖିଥିଲିନ। ଦେଖୁନ୍, ଉଇଲ୍ ଟିକେ କାଟି କରି ଯଦି ଭାଜି କରି ଦେବେ ବେଲେ ମାଂସର ମସଲା ଭଲ୍ ଲାଗ୍ସି। ଆର୍ ବଟାରେ କମ୍ ଦେସି, ଲେସୁନ୍ ଜହ ଦେସି। ଇଟା ତେଜ୍ ପତର୍ ଟିକେ କାଢୁଛେଁ। ତେଜ୍ ପତର୍ ଗୁଟେ ବି ନେଇ ଦେମା ମାଂସରେ। ବାହାରେ ରାନ୍ଧସି ବେଲେ ଇନୁ ସେନୁ ହଉଥିସି। ଇଟା ନୁନ୍ ହଲ୍ଦି ଦେଇ ଦେଇଛେଁ ମାଂସଥି। ଆର୍ ଟିକେ ବାକି ସୁର୍ଷୋ ତେଲ୍ ଦେଇଛେଁ 1 ଚାମୁଚ୍। କାଁ କରି କେତେବେଲୁ ମାଂସ ବନା ହେଇଥିବା ବେଲେ ଟିକେ ଦେଇ ଦେଇଥିବ ନୁନ୍ ହଲ୍ଦି ସୁର୍ଷୋ ତେଲ୍ ବେଲେ ଖରାପ୍ ନି ହୁଏ। ଏଇଟା କରେଇରେ ତେଲ୍ ଟିକେ ଦେଇକରି ମୁଇଁ ମାଂସକେ ପହେଲା ଟିକେ ଭାଜି ଦେମି। ମାଛ୍ କେନ୍ତା ଭାଜସୁଁ, ହେନ୍ତା ଆଜି ମୁଇଁ ମାଂସକେ ଟିକେ ଭାଜି ଦେମି କମ୍ କରି। ହେ ବା, ଇନୁ ସେନୁ ହେଇକରି ଇଟା ମରିଯିବନ। ସିଆଡ଼େ ଭାତ୍ ବସେଇଛେଁ, ଇଆଡ଼େ ରାନ୍ଧୁଛେଁ, ଇଫାଲୁ ସେଫାଲକେ ହେଉଥିବ। ଆର୍ ଇଟା ଏନ୍ ଟାଇଲ୍ ବସା ହେଇଛେ, ପ୍ଲେଟ୍ ମାନେ କାନ୍ଥିରେ ଦେଖୁନ୍, ହେଟା ମୁଇଁ ନିଜେ ବନେଇଛେଁ। ନନଭେଜ୍ କିଚେନ୍ ଗୁଟେ ମୁଇଁ ନିଜେ ବନେଇଛେଁ, ମାନେ ଖାଲି ସ୍ଲାବ୍ଟେ କରିଦେଲେ ଯେ ଅଗଲି ଥିଲା ଟାଇଲ୍ ମାନେ, ମୁଇଁ ନିଜେ ହେଟା ଲଟକେଇ ଲୁଟକା ଦେଇଛେଁ। ଦେଖୁନ୍, ଇନୁ ସେନୁ କରି ଖଳେଇଛେଁ। ଇଆଡ଼େ ପ୍ରେସର୍ରେ ତେଜପତର୍ ଦେଇ ଦଉଛେଁ, ତେଲ୍ ତାତି ଗଲାନ। ଆଉ ମସଲା କଷିନେମି, ଯେନ୍ତା ସମସ୍ତେ ମସଲା କରସନ୍ ହେନ୍ତା କଷିନେମି, କିଛି ନୂଆ ନାଇଁ, ଉଲି ଉଲା ଭାଜି କରି। କିନ୍ତୁ ଇଆଡ଼େ ମଟନ୍କୁ ଟିକେ ଆଜି ମୁଇଁ ଯେନ୍ତା ଡାଇରେକ୍ଟ ମସଲାରେ କଷି କଷି ରାନ୍ଧସୁଁ ହେନ୍ତା ନାଇଁ କରେ, ନୁନ୍ ହଲ୍ଦି ଦେଇକରି ଟିକେ ଭାଜିଦେମି। ଭାଜି ଦେଲେ ଇଟା ଟିକେ ବେଶୀ ଟେଷ୍ଟି ଲାଗ୍ସି। କମ୍ କରି ଭାଜ୍ମା, ବେଶୀ ନାଇଁ, କଡ଼ା କରି ନାଇଁ ଭାଜେ। ତ କେନ୍ତା କରି ମୁଇଁ ରାନ୍ଧୁଛେଁ ଯେ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆର୍ କହେବେ ଆଜି ମଟନ୍ କଷା କେନ୍ତା ଲାଗଲା ଯେ। ଆର୍ ଯେନ୍ମାନେ ମୋର୍ ଭିଡ଼ିଓରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ ଆଉ ସେୟାର ଟିକେ କରବେ। ତ ଦେଖୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। ରହିଲି ମୁଇଁ, ଆପଣମାନେ ଭିଡ଼ିଓ ଦେଖୁନ୍। କଷା ଦେଖଲେ। ତାପରେ ଦେଖୁନ୍, ଇଟା ମୁଇଁ ଆଜି ଡାଲି ନି ରାନ୍ଧି, ତ ଟମାଟୋ ଖଟା ଟିକେ କରମି ଆଉ ପାପଡ଼ ଛାନମି। ବେସ୍ ଏତ୍କି ନ, ଟମାଟୋ ଖଟା, ମାଂସ ଆଉ ପାପଡ଼ ଏତ୍କି ଖାଇମି।